ଷ୍ଟୁଡେଣ୍ଟ, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ଗୁଟେ ନୂଆ ଭିଡ଼ିଓକେ। ଷ୍ଟୁଡେଣ୍ଟ, ଆଜିର କ୍ଲାସ୍ରେ ଆମେ ଦୁଇ ଅଙ୍କ ବିଶିଷ୍ଟ ସଂଖ୍ୟାମାନଙ୍କର ତାଙ୍କର କ୍ୟୁବ୍ ବାହାର କରବାର ଗୁଟେ ସହଜ ଉପାୟଟେ ଶିଖମା, ବୁଝିହେଲା କି ନି? ତ ଷ୍ଟୁଡେଣ୍ଟ, ଇନ ଯେନ୍ ଆମେ କ୍ୟୁବ୍ ମୁଇଁ ଟର୍ମଟା ୟୁଜ୍ କନି, ଯେନ୍ କ୍ୟୁବ୍ ପଦଟା ୟୁଜ୍ କନି, ସେ କ୍ୟୁବ୍ର ତାର ଅର୍ଥଟା କାଣା ପହଲା ଟିକେ ବୁଝମା, ବୁଝିହେଲା? ତ ମୁଇଁ ଇନ ଲେଖନି ଗୁଟେ ଟର୍ମଟେ କାଣା? କ୍ୟୁବ୍। ତାର ଅର୍ଥଟା କାଣା ଯେ କୌଣସି ସଂଖ୍ୟାକେ ଯଦି ମୁଇଁ ତିନ୍ ଥର ଗୁଣନ କରୁଛେଁ ଆର୍ ଯେନ୍ ଗୁଣଫଲଟା ମିଲୁଛେ ବେଲେ ସେଟା ହଉଛେ ତାର କ୍ୟୁବ୍, ବୁଝିହେଲା? ତ ଉଦାହରଣରେ ଯେନ୍ତା ନେମା, ଉଦାହରଣ ଗୁଟେ ନୁ, 5ର କ୍ୟୁବ୍ ମନେ କରାଯାଉ ବାହାର କନି। 5ର କ୍ୟୁବ୍ ମାନେ କାଣା? 5କେ ମୁଇଁ ତିନ୍ ଥର ଗୁଣନ କରମି, 5 ପଞ୍ଚା 25, 25 ପଞ୍ଚା 125, ଇଟା ହଉଛେ 5ର କ୍ୟୁବ୍। ମନେ କର ମୁଇଁ 6ର କ୍ୟୁବ୍ ବାହାର କନି, 6 ଗୁଣନ 6 ଗୁଣନ 6, 6 6 36, 36 6 କେତେ? 36 6 ହଉଛେ 216, ଇଟା ହଉଛେ ଆମର୍ 6ର କ୍ୟୁବ୍, ବୁଝିହେଲା କି ନି? ତ କୌଣସି ସଂଖ୍ୟାକେ ଯଦି ମୁଇଁ ତିନ୍ ଥର ଗୁଣନ କରୁଛେଁ ଆର୍ ଯେନ୍ ଗୁଣଫଲଟା ମିଲଲା ବେଲେ ସେଟା ହଉଛେ ତାର କ୍ୟୁବ୍, ବୁଝିହେଲା? ଆଶା କରୁଛେଁ କ୍ୟୁବ୍ଟା କାଣା ଯେ ଆପଣମାନେ ବୁଝିପାରୁଥିବେ। କିନ୍ତୁ ଷ୍ଟୁଡେଣ୍ଟ, ଆପଣଙ୍କୁ ଯଦି ବଡ଼ କିଛି ଗୋଟେ ସଂଖ୍ୟା ଦେଇଛେ ଆର୍ ତାର ଯଦି କ୍ୟୁବ୍ ବାହାର କରବାର୍ ଲାଗି କହିଛେ, ମନେକର ଆପଣଙ୍କୁ ଦେଇ ଦେଇଛେ 26, 26ର ତାର କ୍ୟୁବ୍ ବାହାର କରବାର ଅଛେ, ତ କ୍ୟୁବ୍ର ତାର ଅର୍ଥଟା କାଣା? 26 ଗୁଣନ 26 ଗୁଣନ 6। ଯଦି ଆପଣ 26କେ ତିନ୍ ଥର ଗୁଣନ କରବେ ବେଲେ ଆପଣଙ୍କୁ ଟିକେ ଲେଙ୍ଗଦି ଲାଗୁଛେ, ବୁଝିହେଲା? କିନ୍ତୁ ଆପଣଙ୍କୁ ଡରବାର କିଛି ନାଇଁନ। ଆଜିର ମୁଇଁ ଭିଡ଼ିଓରେ ଆପଣମାନଙ୍କର ପାଖେ ନେଇକରି ଆସିଛେ ଗୋଟେ କ୍ୟୁବ୍ର ସର୍ଟ ଟ୍ରିକ୍ଟେ ନେଇକରି ଆସିଛେ, ଯେନ୍ ଟ୍ରିକ୍ ଆପଣମାନେ ଶିଖିଗଲେ ବେଲେ ମାତ୍ର 15ରୁ 20 ସେକେଣ୍ଡ ଭିତରେ ବାହାର କରିପାରବେ। କିନ୍ତୁ ଆପଣଙ୍କୁ ପ୍ରାକ୍ଟିସ୍ ଦରକାର। ଯଦି ପ୍ରାକ୍ଟିସ୍ କରବେ ବେଲେ ଆରାମସେ 15ରୁ 20 ସେକେଣ୍ଡ ଭିତରେ ବାହାର କରିପାରବେ, ବୁଝିହେଲା? ତ ସେ ଟ୍ରିକ୍ଟା କାଣା, ଆସୁନ୍ ଶିଖମା। ମୁଇଁ ଯେହେତୁ ଇନ ବାହାର କରୁଛେ କାଣା, 26ର ତାର କ୍ୟୁବ୍ ବାହାର କରୁଛେ, ବୁଝିହେଲା? 26ର କାଣା ବାହାର କରୁଛେ? କ୍ୟୁବ୍ ବାହାର କରି। ତ ଇନ ପହଲା ଷ୍ଟେପ୍ରେ କାଣା, ଇ ଯେନ୍ 2 ଅଛେ, ତାର 2ର ତାର ମୁଇଁ କ୍ୟୁବ୍ ଲେଖ୍ମି। 2ର କ୍ୟୁବ୍ କେତେ? ଇନ ଲେଖିଦେନି 8, ବୁଝିହେଲା? ତାପରେ ମୁଇଁ କାଣା କରମି, ଇ ଯେନ୍ 6 ଅଛେ, 6ର କ୍ୟୁବ୍ କେତେ? 216, ମୁଇଁ ଇନ ଲେଖିଦେନି 216। ତାପରେ ମୁଇଁ କାଣା କରମି, ଇ ଯେନ୍ 2 ଅଛେ, 2ର ତାର ସ୍କୋୟାର ବାହାର କରମି। 2ର ସ୍କୋୟାର କେତେ? 4, ବୁଝିହେଲା? ତାପରେ ମୁଇଁ କାଣା କରମି, ଇ ଯେନ୍ 6 ଅଛେ, 6 ସାଙ୍ଗେ ଗୁଣନ କରମି, 6 4 24, ଯେନ୍ଟା ମିଲେ ଇନ ଲେଖି ପକାମି, ବୁଝିହେଲା? ତାପରେ କାଣା କରମି, ଇ ଯେନ୍ 6 ଅଛେ, 6ର ତାର ସ୍କୋୟାର ବାହାର କରମି, 6ର ସ୍କୋୟାର 36। ତାପରେ କାଣା କରମି, 2 ସାଙ୍ଗେ ଗୁଣନ କରମି, 36 ଦୁଣେ କେତେ? 6 ଦୁଣେ 12, 3 ଦୁଣେ 6, 1 7, 72, ଇନ ଲେଖିଦେନି 72, ବୁଝିହେଲା? ଏତ୍କି ଦୂର ବୁଝିହେଲା? ତାପରେ ମୁଇଁ କାଣା କରମି, ଇ ଯେନ୍ 24 ଅଛେ ଆର୍ ଇ ଯେନ୍ 72 ଅଛେ, ତାକର ଡବଲ୍ ମାନକେ ମୁଇଁ ତାକର ତଳେ ତଳେ ଲେଖ୍ମି। 24ର ଡବଲ୍ କେତେ? ବା 24 ଗୁଣ 2 କଲେ କେତେ ହେବା? 4 ଦୁଣେ 8, 2 ଦୁଣେ 4, 48। ହେନ୍ତା 72, 2 ଦୁଣେ 4, 7 ଦୁଣେ 14, 144, ବୁଝିହେଲା? ମୁଇଁ କାଣା କନି, 24ର ତାର ଡବଲ୍ ମାନେ ଲେଖି ପକେଇଲି, 72ର ତାର ଡବଲ୍ ଲେଖି ପକାନି ଇନ। କାଣା କନି? 72ର ଇନ ଡବଲ୍ ଲେଖିଦେନି, 144, ବୁଝିହେଲା? ତାପରେ ମୁଇଁ କାଣା କରମି, ଯେହେତୁ ନିନ, ତ ମୁଇଁ କାଣା କରମି, 216ର ତଲେ କିଛି ନିନ, ମାନେ ଶୂନ ବସେଇଦେନି, 8ର ତଲେ କିଛି ନିନ ବେଲେ ଶୂନ ବସେଇଦେନି, ବୁଝିହେଲା? ତାପରେ ମୁଇଁ କାଣା କରମି, ଇମାନଙ୍କୁ ଯୋଗ କରମି, ବୁଝିହେଲା? ସେପାରେଟଲି ଯୋଗ କରମି, ବୁଝିହେଲା କି ନି? 216କେ ଖାଲି ଶୂନ ସାଙ୍ଗେ, 72କେ 144 ସାଙ୍ଗେ, 24କେ 48 ସାଙ୍ଗେ, 8କେ ଶୂନ ସାଙ୍ଗେ, ବୁଝିହେଲା? ଯୋଗ କରମି। 216କେ ଶୂନ ସାଙ୍ଗେ ଯୋଗ କଲେ 216, 72କେ 144 ସାଙ୍ଗେ ଯୋଗ କଲେ କେତେ ହେବା? 4 2 6, 4 2 6, ତାପରେ 7 4 11, 1, ହାତରେ ରହିଲା 1, 216 ଏଖା। ତାପରେ 8 4 12, 2, ହାତରେ ରହିଲା 1, 4 2 6, 1 7 72, 8ର 0 8, ବୁଝିହେଲା? ତାପରେ ମୁଇଁ କାଣା କରମି ଦେଖୁନ୍, ଇହାଦେ ଟିକେ ଭଲସେ ଧ୍ୟାନ କରି ଆପଣମାନେ ଦେଖିବେ, ବୁଝିହେଲା? ଯେନ୍ 216 ଅଛେ, 216ର 6 ଖାଲି ଲେଖ୍ମି, ବୁଝିହେଲା? ଇହାଦେ ଯେନ୍ ଷ୍ଟେପ୍ଟା ବାହାର କରୁଛେଁ, ଇଟା ହଉଛେ ଆପଣଙ୍କର ଉତ୍ତର, ବୁଝିହେଲା? 16ର ଖାଲି 6 ଲେଖିନି। ତାପରେ ଇ ଯେନ୍ 21ଟା ବଳିଗଲା, ରହିଗଲା, ଆନମି ଇନ ଲେଖିଦେମି, ଆର୍ ତାପରେ ଇ ଦୁଇ ଜଣକେ ଯୋଗ କରିଦେମି, 216 ଆର୍ 21କେ ଯୋଗ କରିଦେମି, ମିଲିଗଲା 237, ବୁଝିହେଲା? 237ର ଖାଲି 7କେ ଲେଖ୍ମି ଆନି ଇନ, ବୁଝିହେଲା? ଖାଲି 7କେ ଇନ ଲେଖ୍ମି। ତାପରେ ଯେନ୍ 237 ମିଲଲା, 237ର ଖାଲି 7କେ ଆନମି ଇନ ଲେଖି ପକାମି। ଆର୍ ଯେନ୍ 23 ମିଲଲା, ଇ 23କେ ଆନମି 72 ସାଙ୍ଗେ ଯୋଗ କରିଦେମି। 3 2 5, 7 2 9, ଇନ ମିଲିଗଲା ଆପଣଙ୍କୁ 95, 95ର 5, ଇ ଯେନ୍ 9 ରହିଗଲା, 9କେ ଆନମି ଇନ ଯୋଗ କରିଦେମି, ଇଟା ମିଲିଗଲା 17, 17କେ ଆସିକରି ଇନ ଲେଖି ପକାମି। ଆପଣଙ୍କୁ ଆପଣଙ୍କର ଉତ୍ତରଟା ମିଲିଗଲା କେତେ? 17,576। ଇଟା ହଉଛେ 26ର ତାର କ୍ୟୁବ୍, ବୁଝିହେଲା? ଆଶା କରୁଛେ ଆପଣମାନେ 80% ବୁଝିପାରିଥିବେ। ଯେନ୍ 20% ରହିଗଲା, ସେଟା ଆଉ ଗୁଟେ କୋଶ୍ଚିନ୍ ଆରାମସେ ବୁଝିଯିବେ। ଆଉ ଗୁଟେ ହେନ୍ତା କୋଶ୍ଚିନ୍ ନେମା, ଆଉ ଟିକେ ଭଲସେ ବୁଝିବାର୍ ଲାଗି ଟ୍ରାଏ କର୍ମା। ମାନେ ଗୁଟେ ସଂଖ୍ୟାଟେ ନେନି ଫ୍ରେଣ୍ଡସ୍, 45, ତାର କ୍ୟୁବ୍ ବାହାର କର୍ମା, ବୁଝିହେଲା? ଫାର୍ଷ୍ଟ ଷ୍ଟେପ୍ଟା କାଣା? 4ର କ୍ୟୁବ୍ କେତେ? 4 4 16, 16 4 କେତେ? 64, ମୁଇଁ ଲେଖିଦେନି 64। ଏନ୍ତା 5ର କ୍ୟୁବ୍ ବାହାର କର୍ମି, 125। ତାପରେ ମୁଇଁ କାଣା କର୍ମି, ଇ ଯେନ୍ 4 ଅଛେ, 4ର ତାର ସ୍କୋୟାର ବାହାର କରିଦେନି 16, ତାପରେ ଇ ଯେନ୍ 5 ସାଙ୍ଗେ ମୁଇଁ ଗୁଣନ କରିଦେନି, 16 ପଞ୍ଚା 80, ଯେନ୍ଟା 80 ମିଲେ ଇନ ଲେଖି ପକାନି, ବୁଝିଲା? ତାପରେ ମୁଇଁ କାଣା କରମି? ହେନ୍ତା ଏଖା 5ର ସ୍କୋୟାର ବାହାର କରମି, 5 ପଞ୍ଚା 25, 25 ଚାଉ 100, ଆର୍ ଇନ 100କେ ଲେଖିଦେନି। ତାପରେ ମୁଇଁ କାଣା କରମି? ଇତାର ଡବଲ ଲେଖିନି, 80ର ଡବଲ କେତେ? 160। 100ର ଡବଲ କେତେ? 200। ଇନ କିଛି ନିନ, ମାନେ ଶୂନ, ଇନ ବି ଶୂନ। ତାପରେ ସମକୁ ଯୋଗ କରିଦେମି, 125କେ 125, ଇଟା ହେଇଗଲା 300, ଇଟା ହେଇଗଲା କେତେ? 240, ଇଟା ହେଇଗଲା 64। ବୁଝିଗଲା? ତାପରେ ମୁଇଁ କାଣା କରମି? ଇନ ଯେନ୍ 125 ଅଛେ, 125ର 5କେ ଆନି ପକାମି ଆର୍ 12କେ ଇନ ଲେଖି ପକାମି। ତାପରେ ଯୋଗ କରିଦେମି, 312, 312ର 2, 31କେ ଆନମି, ଇନ ଲେଖି ପକାମି। ଇନ ହେଇଗଲା 1, 4 3 7, ଇନ ହେଇଗଲା 2। ଇନ ଯେନ୍ 271ଟା ମିଲଲା, 271 1କେ ଲେଖମି, 27କେ ଆନମି, ଇନ ଲେଖି ପକେଇ କରି ଯୋଗ କରିଦେମି। ଯୋଗ କରିଦେଲେ 7 4 11, 1 ହାତରେ ହେଲା 1, 6 2 8 1 9, 91 ଯେନ୍ ମିଲଲା ଆନିକରି ଲେଖି ପକାମି। ଆପଣଙ୍କର ଉତ୍ତରଟା ମିଲିଗଲା କେତେ? 91,125। ବୁଝିଗଲା? ଷ୍ଟୁଡେଣ୍ଟ, ଇ ଟ୍ରିକ୍ ୟୁଜ୍ କରି କରି ଆପଣମାନେ ଦୁଇ ଅଙ୍କ ବିଶିଷ୍ଟ ସଂଖ୍ୟାମାନଙ୍କର ତାଙ୍କର କ୍ୟୁବ୍ ବାହାର କରିପାରିବେ ଅତି ସହଜରେ, ଅତି ସହଜ ଉପାୟରେ। ବୁଝିହେଲା? ଯଦି ଆପଣମାନଙ୍କୁ ଇ ଟ୍ରିକ୍ଟା ଭଲ୍ ଲାଗଲା, ଲାଇକ୍ଟେ କରବେ, ସେୟାର କରବେ, ଆଉ ତାପରେ କମେଣ୍ଟ କରବେ। ଆଉ ଯଦି ଆପଣମାନେ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ଫାର୍ଷ୍ଟ କରି ଭିଜିଟ୍ କରୁଛନ୍ ତ ସବସ୍କ୍ରାଇବ୍ କରିଦେବେ, ତାର ବେଲ୍ ଆଇକନ୍କେ ଟଚ୍ କରବେ, ଯାହାର ଦ୍ୱାରା କି ଆମେ ଯେନ୍ ଭିଡ଼ିଓ ମାନେ ଅପଲୋଡ଼ କରମୁ ତାର ନୋଟିଫିକେସନ୍ ଆପଣମାନଙ୍କର ପାଖେ ବହୁତ ଜଲ୍ଦି ପହଞ୍ଚି ଆସବା। ତ ନେକ୍ସଟ ଭିଡ଼ିଓ ଆସବା ଯାକ ମତେ ଆଜ୍ଞା ଦଉନ୍। ଜୟ ହିନ୍ଦ, ଜୟ ଭାରତ, ଜୟ କୋଶଲ। Thank you.